ଜୁହାର, ମୁଇଁ ରମେଶ, ତମକୁ ମାନକୁ ସ୍ୱାଗତ କରୁଛେଁ ଆଜିର ଏକ ନୂଆ ଫ୍ରେଶ ବ୍ଲଗରେ। ଆଉ ବ୍ଲଗଟା ଷ୍ଟାର୍ଟ ହେଇଛେ କେନୁ, ଆମର ଟଙ୍ଗରପାଲି ବଜାର ନୁ। ତ ଗଲା ଥର ମୁଇଁ ଦେଖେଇଥିଲି ନି ବଜାର, ଆଉ ଆପଣମାନେ ବହୁତ ଭଲ ପାଇବା ଦେଇଥିଲେ। ତ ଆଶା କରୁଛେଁ କି ଇଥର ବି ବହୁତ ଭଲ ପାଇବା ଦେବେ। ତ ଏନ୍ତା କାଣା କି ଆଜକା ଭିଡ଼ିଓ ତ ମୁଇଁ ନା ବନେଇ, ଟିକେ ଏନ୍ତା ଜଷ୍ଟ ବନେଇଥିଲି। ଆଉ ଘରକେ ଗଲେ ଫେର୍ ଦେଖାମି ତମକୁ ଆଜକା ବର୍ଷା ପାଗରେ କେନ୍ତା ଗୋଟେ ଆମେ ମଟର ରାନ୍ଧୁଥିଲୁ, ପୁରା ଦେଶୀ ଦେଶୀ, ପୁରା ଦେଶୀ ଷ୍ଟାଇଲରେ ଯେ। ତ ଏଇଟା ଦେଖ, ପାଏନ୍ ଫୁଟେ ଫୁଟେ ବିଲ୍ ପକଉଥିଲା, ଆରମ୍ଭ କରିଥିଲା, ତ ସେଥିର୍ଲାଗି ବୋଲି ଲୋକ୍ ବାକ୍ ଟିକେ ଗହଲିଆ ଗହଲିଆ ହେଇକରି ଆଜ୍ ଘିନି ପଲେଇଥିଲେ ହୋ। ନା ତ ଏତ୍କି ଗହଲିଆ ଗହଲିଆ ନା ଆସନ୍, ସବେ ସେ ବେରବୁଡ଼ା କି ଟାକିଥିସନ୍। ହେଲେ ଇମାନଙ୍କର୍ ନକେ ମୁଇଁ ଦେଖୁଥିଲି ଯେ ପୁଇ ଶାଗ୍ ବସନ୍ ଯେ, ମାନେ କି ସେଟା 60 ଟଙ୍କା କେଜି ବୋଲୁଥିଲେ, କିଏ ନେବା ହେଲେ କହ? ଆଉ ଇ ବାବାନ୍‌କେ ଆସିଲି ମୁଇଁ କର୍ଲା ଗୁଡ଼ା ନେମି ବୋଲିକରି ବେଲେ ତ ଇ ମାନେ ତ ହୋ 80 ଟଙ୍କା କହିଲେ ବେଲେ ମୋର୍ ମୁହେଁ ତ ଝାଲ୍ ଦେଇନେଲା ସବୁ। ତାପରେ ଜହ୍ନି ପଚରାଲି ତ ଜହ୍ନି ବି 60 ଟଙ୍କା ବୋଇଲେ। ଚାଲ, ତୁମର୍‌ନ ତ ଆଜ୍ ଖାଇ ନା ହେନ ବୋଇଲୁ, ଆଗ୍‌କେ ହେଲା ବୁଡ଼ା ଗୋଟେ ଦେଖୁଁ ବୋଇଲୁ। ଫେର୍ ମୁଇଁ ପଲେଇ ଯିମା ଆଗ୍‌କେ, ଆଉ ଆଗ୍‌କେ ଦେଖି ଦୁଖା ଦେଖମା, ମିଲବା ବେଲେ ଭଲଟା। କର୍ଲା କେତେ, କର୍ଲା? କର୍ଲା କେତେ? ପାଏ 20। ଆଉ ଜହ୍ନି? ଜହ୍ନି 40। ଏଟା 20 କର୍ମି କି କେତେ? ସବୁଆଡ଼େ ତ ମୁଇଁ କିନି କିନ୍ଦ୍ରି ବୁଡ଼ି ଦେଲି ହୋ, ତାପରେ ପଲେଇ ଦେଲି ଇଟା ରଥ ଜାଗାକେ। ଦେଖଲେ ତ ଛୁଟ୍ ନା ଦିଛି ହୋ, ହେଲା କି ଭଗବାନ ମହାପୁରୁଷ ସବୁ ଜାଗାରେ ବସନ୍, ସେଟା ଥୁଡ଼େ ନ ବଲଟା ହେଲେ ଯାଇକିରି ବସବେ କେ କହ? ତ ଭାବଲି ଗାଁ ଲୋକେ ଏନ ଘିଚୁଥିବେ ବୋଇଲିକି ତାପରେ ପଲେଇ ଗଲୁ ମୁଇଁ ଆଗ୍‌କେ ଟିକେ। ଆଗ୍‌କେ ଗଲି ବେଲେ ଏନ ପଚରାଲି ଫେର୍ ଭେଣ୍ଡି ଟିକେ ମୁଇଁ ବେଲେ କିନି ଭେଣ୍ଡି ବି କହେଲେ 80 ଟଙ୍କା, ମିର୍ଚା ବି କହେଲେ 80 ଟଙ୍କା। 80 ଟଙ୍କା, 80 ଟଙ୍କା ଶୁନି ଶୁନି ତ ମୋର୍ କାନ୍ ପାଚି ଯାଇଥିଲା ନ ହୋ। ଏନ ଝୁଲେର୍ ପଚରାଲି ବେଲେ ତ ଏନ ଝୁଲେର୍ 120 ଟଙ୍କା ବୋଇଲେ, ପାଏକେ 30 ଟଙ୍କା ବୋଇଲେ, ତ ମୋର୍ କାନ୍‌ନୁ ତ ବ୍ଲଡ୍ ବାହାରି ଯିବାର ବେଲନି। ତାପରେ ଆଉ କିଛି ନିଆ ଜମା ନାନ ବୋଇଲୁ, ଡାଇରେକ୍ଟ ପଲାମା ବୋଇଲୁ, କାଁକେ ବର୍ଷା ବୁର୍ଷି ବିଲ୍ ପଲେଇଥିଲା ନ, ଡାଇରେକ୍ଟ ପଲେଇଥିଲି ମୁଇଁ ଇଟା ଘରକେ। ଘରକେ ଯେନ୍ତା ଆସଲି କି ତ ପାଏନ୍ ତି ଇଆଡ଼େ ଦେଖି ପାରୁଥିବେ ପୁରା ନା କହନ ହୋ, ଇନ୍ଦ୍ର ଦେବତା ଏତ୍କି କାନୁଥିଲେ ଯେ ପୁରା ଘୁଡ଼ଘାଡ଼ ଘୁଡ଼ଘାଡ଼ କରି କେତେ ବର୍ଷା ହଉଥିଲା ଯେ ନା କହନ। ଆଉ ଇ ବର୍ଷା ପାଗରେ ମୁଇଁ ଏନ୍ତିଲି ଆଜକା ମଟନ୍ ଟିକେ ଘିନି କରି, ତ ସେଟାକେ ଇହାନେ ଖୁଡ଼ଖୁଡ଼ା ଆମର୍ ଦେଶୀ ଷ୍ଟାଇଲ୍‌ରେ ବୋଇଲି। ଆଉ ଚାଲ, ପୁରା ଦେଶୀ ଷ୍ଟାଇଲ୍‌ରେ ତାଙ୍କେ କେନ୍ତା ରାନ୍ଧୁଛେ ଟିକେ ଦେଖ। ସାଙ୍ଗମାନେ, ଇଆଡ଼େ କିନି ମୁଇଁ ବସେଇ ନେଇଥିଲି ମୋର୍ କଢ଼େଇକେ, ଯେନ୍ଟା କି ଆମର୍ ଟିକେ ଗୁରା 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 ଏନ୍ତାର୍ କଲିଆ ଏନ୍ତାର୍ ଅଛେ କଢ଼େଇକେ। ତାପରେ ମୁଇଁ ମିର୍ଚା ଯୁଡ଼େ ଦେଇନେଲି, ତେଲ୍ ଦେଇକରି ମିର୍ଚା ଟିକେ ଦେଇନେଲି। କାଣା କି ଆମେ ଟିକେ ରାଗ ରୁଗା ଟିକେ ଖାଇବାର୍ ଲୋକ୍, ତ ଟିକେ ରାଗ ରୁଗା ନା ଖାଇଲେ ଆମର୍ ମନ୍ ଟିକେ ଶାନ୍ତି ନାଇଁ ମିଲେ ତ। ତାପରେ ଏଟା କିନି ଓଏଲ୍‌କେ ମୁଇଁ ଦେଇନେଲି, ଓଏଲ୍‌କେ ଦେଇକରି ପୁରା ଘଣ୍ଟର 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 ପୁରା ଲାଲ୍ ହେବାର୍ ତକ୍, ମାନେ କଲିଆ ଲାଲ୍, ହଁ, ଲାଲ୍ ହେବାର୍ ତକ୍ ଘାଣ୍ଟି ନେଲି। ତାପରେ ଯେନ୍ଟା କି ଆମର୍ ବଟା ମସଲା ଥିଲା, ହୋ, ଯେନ୍ଟା କି ଶିଲା ବାଟିଥିଲେ ଲିପି, ତ ସେଟାକେ ଆମେ ଦେଇନେମା ଇହାଚିନି। ତାର୍ ସାଙ୍ଗେ କିନି ହଲ୍ଦି ଟିକେ ଦେଇକରି ମିର୍ଚା ଗୁଣ୍ଡ ଟିକେ ଅଧା ପାସ୍ ଟିକେ ଦେଇନେମା। ଆଉ ମିର୍ଚା ଆମେ ଏନ୍ତା ଖାଏସୁଁ ଯେ ନା କହନ, ଗାଡୁ ପାଏନ୍ ବାହାରୁ ତ ପଚରା ଲାଗିନି ମିର୍ଚା ଟିକେ ଆମକୁ ହେଲା ଯାକି। ତାପରେ ଏଟାକେ ଭଲସେ ଟିକେ ମାତ୍ର 2 ମିନିଟ୍ ଲାଗି କଷମା, ଆଉ ବେଶୀ ଟାଇମ୍ ନା କଷୁ। ତାପରେ ଏଥିର୍ ଉପରେ କିନି ଆମେ ମାଂସକେ ବିଲ୍ ଦେଇନେମା। କାଣା କି କହ ତ, ଆମେ କି ମସଲା ସାଙ୍ଗେ ମାଂସକେ ପୁରା ମସ୍ତ କଷମା ଏଟାକେ 15ରୁ ଅଧା ଘଣ୍ଟା ଭିତର୍। ତାପରେ ତ ଟେଷ୍ଟ ଲାଗ୍ବା ନାଇଁ କେଁ। ତାପରେ ପଛେ ପାଏନ୍ ପୁନା ଦେମା ନା ବୋଇଲି। ଆଉ ମୋର୍ ଆବାଜ୍ ଟିକେ ଏନ୍ତା ହଉଛେ, କାଁ କରବ କହ, 2-3 ଦିନ୍ ହେଇଗଲାନ କିନି ଭଲ୍ ନାଇଁ ଲାଗ୍ବାର୍ କିନି, ତ ଆବାଜ୍ ପୁରା କ୍ଲିୟର୍ ସେ ଫୁଟି ନାଇଁ ପାରବାର୍, ଟିକେ ଥଣ୍ଡା ଥଣ୍ଡି ବିଲ୍ ହେଇଯାଇଛେ, କାଁ କରବ କହ। ତାପରେ ନୁନ୍ ଦେଇକରି ପାଏନ୍ ଟିକେ ଏଟା ଦେଇକରି ତାପରେ କିନି ଆମେ ଏଟାକେ ପୁରା ମସ୍ତ ସିଝବାର୍ ଲାଗି କିନି 10ରୁ 15 ମିନିଟ୍, 20 ମିନିଟ୍ ଭିତରେ ତକ୍ ଛାନି ନେମା ବୋଲେ ତ ଏଟା ହେଇଗଲା। ତାପରେ ଦେଖିପାରୁଥିବେ ପୁରା ମସଲାଟା ମରି ମୁରା କରି ସବୁ ମରି ମୁରା ଯାଇଛେ ମସଲା, ହେଲା ମରସି ବୋଲେ ମସଲା ପାକ୍‌ଟା ମରି ଯାଇଛେ। ତାପରେ ମରି ମୁରା ଗଲା କି ତାପରେ ଏଟାକେ ଦେଖିପାରୁଥିବେ, ଯଦି ଖାଇବାର୍ ମନ ଅଛି ବୋଲେ ଉଲଚି କରି ଖାଇ ପାରବେ। ତ ଆମେ ନା ଖାନୁ ପାଏନ୍ ଦେଇନେମା, କାଣା କି ଭାବୁଛେ ମୁଇଁ ତରି ଟିକେ ବନାମା ବୋଲିକରି, କାଣା ହଉଛେ ଆଗ୍‌କେ ଚାଲ ଦେଖଉଛେ ଟିକେ। ତରି ଟିକେ ଖାଇଲେ କିନି ଭଲ୍ ଲାଗ୍ସି ବୋଲେ ତ କାଁ କର୍ମା କହ, ନାଇଁ ହେଲେ କିନି ମଟନ୍‌ର ମଜା କାଣା ପାଇବ କହ? ତାପରେ ଇଆଡ଼େ ଆମରଟା ହେଇଯାଇଥିଲା ନ, ହେଲେ କିନି କାଁ କରବ ଦେଖ, ଦେଖଲା ବେଲେ ପୁରା ମୁହଁ ହେଇଯିବା ତୁମର ଭେଲକା। କାଣା କି ମୁଇଁ ଭାବୁଥିଲି ତରି କର୍ମା ବୋଲିକରି, ହେଲେ କାଁ କରବ କହ, ଏଟା ତ ହେଇଯାଇଛେ ପୁରା ସୁଖା ପାକ୍। ଆଉ ଏଟା ଚଲେଇ ନେମା, ଆଉ କାଁ କର୍ମା କହ? ଭାବୁଥିଲି ମୁଇଁ ଆଜ୍ କିନି ଝୋଲ୍ କର୍ମା ବୋଲି ପାଏନ୍ ଦେଲି, ନାଇଁ ତ ମୁଇଁ ପାଏନ୍ ଭିଲ୍ ନାଇଁ ଦେଇଥିଲି ବୋଲେ ତ। ହେଲେ କାଁ କରବ କହ, ଏତେ ବଡ଼ ମୁଇଁ ଭଏସ୍ ଓଭର୍ ଦଉଛେ ବୋଲେ କାଁ କରବ କହ, ଟିକେ ମୋର୍ ମୁହଁ କାନ୍ ଥେତରେ ଫେତରେ ଫେତରେ ଛେତରେ ଯାସି। ତ ଚାଲ, ଆଜିର ବ୍ଲଗ୍‌କେ ମୁଇଁ ଏଣ୍ଡ କରୁଛେଁ, ନେକ୍ସଟ ବ୍ଲଗ୍‌ରେ ଫେର୍ ଦେଖା ହେମା। ହୋ, ମୋର୍ ମୁହଁ କାନ୍ ଟିକେ ଏନ୍ତା ଥେତରେ ଯାସି। ଚାଲ, ଏଣ୍ଡ କର।